ଆଜ୍ଞା, ଗାଡ଼ି ଭଡ଼ା ଦିଅ, ନି। ଶୁନ୍, ଶୁନ୍। ହଁ। ତୁଇ ଯାହା ପାପ୍ କାମ୍ କରିଛୁ କି ନି, କମ୍ ବେଶୀ କରିଦେମା ବୋ, ତୋତେ ସ୍ୱର୍ଗ ଲାଭ ହେବା। ଏ ବୁଆ, ମୋର୍ କିଛି ଲାଭ ନି ନ, ମୁଇଁ ଘର୍ ଯିମି, ମୋର୍ କନିଆ କାଲ୍ ସାବିତ୍ରୀ ବନବା, ଫେର୍ ସତ୍ୟବାନ ବନି ବିହା ହେବା ନ। କାଣା କରାଯିବା ହୋ ଇତାକେ? ମୁଇଁ ଯାଉଛେଁ ଆଜ୍ଞା, ଆଦେ ଶୁନ ତ। ଏ ଗାଡ଼ି ଭଡ଼ା ଦେ। ଦେ ଦେ। କାଣା ହୋ? ଆଦେ ଶୁନ। ଯମ ଆଜ୍ଞାକେ କହ ସେଲଫି ଗୁଟେ ହେବା। ରହ, ରହ, ରହ। ଆଏଁ? ଇ ଝାମେଲା ଥି ପଲେଇ ଆଇଛେ ହେନ୍ତା ଥି। ବିଷ୍ଣୁକେ ଟିକେ ପଚରା ଯାଉ। ଏ, ସେଲଫି ଗୁଟେ ଦିଅ ହୋ ଆଜ୍ଞା। ରହ। ହଜୁର। ଇନେ ଟାୱାର। ସେଲଫି ମାଗୁଛେ। ଓ ସେଲଫି। ହଁ। ବିଷ୍ଣୁକେ ପଛେ ଫୋନ କରମା ନ। ହଁ? ସେଲଫିଟା ହେଇଯାଉ। ହଇ ହୋ, ଦେଖାବି ଲୋକକେ ଯାଇଥିଲି। ଠିକ୍ ଅଛେ, ଠିକ୍ ଅଛେ, ସେଲଫି। ହଁ, ଟିକେ। ଚିତ୍ରଗୁପ୍ତା, side, side, side. Acting ଟିକେ ଏଖେନ୍ ତ କରୁଛନ, ମାନି ପଡ଼ବା। ଜମ ଏଖେନ୍। ଟିକେ ହସି ଦିଅ। ଆରେ, କେନ୍ତା ଦିଶୁଛେ ଦେଖ ତ ଚଷମାଟା। ମାକଡ଼, ହଁ, ଦେଖ। ଖରେଚ। କଣା ଅଛି ଯାଉଛେ। ଶୁନ୍, ଶୁନ୍, ଶୁନ୍। ଯାହାକେ ତାହାକେ ନି।